ଦେଖ, ଆମେ ଏବେ ମେଟ୍ ଡାଲମା ଆମର୍ ରିଙ୍ଗ ଥି। ଆମର୍ ଡ୍ରାଇଭର ବି ଅଛେ ଇଟା, ଓଡ଼ିଆ ଡ୍ରାଇଭର, ସବୁ ଜାନସି, ତାର୍ ମାନେ ତେଲୁଗୁ, ହିନ୍ଦୀ ସବୁ ଜାନସି। ଆମର୍ ଦାସେ ଚ୍ୟାନେଲ୍ କେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ସବୁ କର। ଆମେ ଏକ୍ସପେରିମେଣ୍ଟ ଭିଡ଼ିଓ ବି ବନାମା। ଚାଲ ଦେଖମା ଆଗକେ ସେମାନେ କେନ୍ତା ଗାଡ଼ି ଚଲାସନ୍ ଯେ। ହଏ ଗୋ ଜେସିବି ବାଲା, ହଏ ଗୋ, ନାଇଁ କରନ ମତେ ଗୁଲଗୁଲା। ଦମ୍ ଧରି ଥା ଗୁରି, ତୋର କାମ ଦେମି କରି, ପଇସା ନାଇଁ ଲାଗେ, ମୁଇଁ ଫ୍ରି ଦେମି କରି। ଏ ତୋର ବନ୍ଧ ତୁରି ଦେମି, ତୋର ଗାଁକେ ସୁନ୍ଦର କରମି, ମୁଇଁ ଆଏ ପରେ ଆଏ ଦିଲ ବାଲା ରେ। ମୁଇଁ ତୋର ଜେସିବି ବାଲା, ହାୟ ରେ, ନାଇଁ ହନ ଗୁଲଗୁଲା। ମୁଇଁ ତୋର ଜେସିବି ବାଲା, ହାୟ ରେ, ନାଇଁ କରେନ ଗୁଲଗୁଲା। ହଏ ଗୋ ଜେସିବି ବାଲା, ହଏ ଗୋ, ନାଇଁ କରନ ମତେ ଗୁଲଗୁଲା। ଦମ୍ ଧରି ଥା ଗୁରି, ତୋର କାମ ଦେମି କରି, ପଇସା ନାଇଁ ଲାଗେ, ମୁଇଁ ଫ୍ରି ଦେମି କରି। ଏ ତୋର ବନ୍ଧ ତୁରି ଦେମି, ତୋର ଗାଁକେ ସୁନ୍ଦର କରମି, ମୁଇଁ ଆଏ ପରେ ଆଏ ଦିଲ ବାଲା ରେ। ମୁଇଁ ତୋର ଜେସିବି ବାଲା, ହାୟ ରେ, ନାଇଁ ହନ ଗୁଲଗୁଲା। ମୁଇଁ ତୋର ଜେସିବି ବାଲା, ହାୟ ରେ, ନାଇଁ କରେନ ଗୁଲଗୁଲା। ରିଙ୍ଗ ମେଟ୍, ରିଙ୍ଗ ଡାଲସି ସେନିକେ। ଦେଖମା ତମକେ ମନକେ କେନ୍ତା ଡାଲା ହେସି ଯେ। ଆମର ଓଡ଼ିଆ ଡ୍ରାଇଭର, ତାର୍ ମାନେ ସବୁ ତେଲୁଗୁ ଅଲଟୁଟା ଜାନସନ୍ ସେମାନେ। ଆମର ଭିଡ଼ିଓ ଭଲ୍ ଲାଗବା ହେଲେ ଲାଇକ୍, ସେୟାର, କମେଣ୍ଟ କର। ଆମର ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ପକାଅ ଫଟାଫଟ। ଏ ହେ ନନି ରେ, ମି ଜୁନା ଡ୍ରାଇଭର, ଟ୍ରାକ୍ଟର ଚଲାତି ମି ପାଇଛେ ମେଡେଲ। ଏ ହେ ନନି ରେ, ମି